ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟିଏ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା। ଟାଇମ୍ ହେଇଗଲାନ, ଆଜି ଦିନ ହେଇଗଲାନ ତ ଶୁକ୍ରବାର ଦିନ, ତାରିଖ ହେଇଗଲାନ 5 ତାରିଖ। ଆର୍ ମୁଇଁ ତ ଭିଡ଼ିଓ ମାନେ ଡେଲି ବ୍ଲଗ୍‌ଟା ନି କରବାର୍, ମୋର୍ ପୁରୁଣା ବ୍ଲଗ୍ ମାନେ ଷ୍ଟୋରେଜ୍ ହେଇକରି ରହିଯାଇଛେ, ସେଟା ଛାଡ଼ୁ ଛାଡ଼ୁକେ ଇଆଡ଼େ ଫିର୍ ଷ୍ଟୋରେଜ୍ ଅଧିକା ହେଇଯିବା ବୋଲି ମୁଇଁ ନି କରବାର୍। ଆଜି ଗୁଟେ ହେନ୍ତା ଦିନଟେ, ହେନ୍ତା ଗୁଟେ ଜିନିଷଟେ, ଗୁଟେ କଥାଟେ ହେଲା ବୋଲିକରି ଆଜି ଫିର୍ ଇଟା ମୁଇଁ ବ୍ଲଗ୍ ଭିଡ଼ିଓ ଷ୍ଟାର୍ଟ କରୁଛେଁ ଏଛେନ୍। ଆର୍ କାଣା କି ଏନ୍ତା ଖାନା ପିନା ସରି ଯାଇଥିଲାନ ସବୁ, ମୁଇଁ ଗୁଟେ ଗ୍ରୁପ୍‌କେ ମିଟିଂ କରି ଯିମି ବୋଲୁଥିନି। ଆର୍ ଆମର୍ ଏମ୍‌ଡିକେ ଦିଦି ଫୋନ୍ କଲେ, ହେଟା ଲୋକସ୍ ଆପ୍‌ର ଆମର୍ ଗୁଟେ ଗ୍ରୁପ୍ ରହିଯାଇଛେ, ସେଟା କମ୍ପ୍ଲିଟ୍ କର, ଆର୍ ପଛେ ମିଟିଂ କରି ଯିବ ବୋଇଲେ, ତାକର୍ ନେ କଥା ହେଲି। ଆର୍ ବସିଥିନି ହେଟା ପଟି କରି, ଆଉ ନାନୀ ବାରିଆଡ଼େ ଗଲେ ଭଟାକେ ଯିବାର୍ ଲାଗି ବୋଇଲେ, ରଡ଼ଲେ ହେତ୍କି ଏଇ ପାଖରେ ସାପଟେ ବୋଇଲେ। ବୋଇଲେ ମୁଇଁ ତ ହେନ୍ତା ଭାବୁଥିସି, ଆମେ ମୋର୍ କାମରେ ଯେହେତୁ ପୁରା ଫୁଲ୍ ହିସାବେ ବିଜି ରହିଯାଇଥିନି, ବୋଇଲେ ଫିର୍ କାଣା କହୁଛନ୍ କି କାମ୍ କମ୍ପ୍ଲିଟ୍ କର, ନାଇଁ ହେଲେ କାମ୍ ଛାଡ଼ବ ବୋଲିକରି କହିଲେ ବୋଇଲେ କେନ୍ତା ଲାଗ୍‌ବା କହୁନ୍ ତ? ମେସେଜ୍‌ରେ ଏନ୍ତା କରିଛନ୍ ବୋଲି ଏମ୍‌ଡିକେ ଦିଦି କହିଲେ ବୋଇଲେ ମୁଇଁ ସେନେ ତ ଲାଗି ପାଟି କରି ଅଛେ। ନାନୀ ହେତ୍କି ବା ସାପ୍ ବୋଇଲେ ଯେନ୍ତା, ମୁଇଁ ହଁ ହେ ଟିକେ ଆଗରୁ ଜଷ୍ଟ ହେଟା ସେ ବାପା ଦାଦା ଦେଖିଥିଲେ ସେ ଗୁଞ୍ଚା ଖେଦୁ ସାପଟେ ଶାଗୁଆ କଲର୍‌ର। ବୋଇଲେ ସେ ସାପ୍ ଏକା ହେଇଥିବା ବୋଲଛେ। ମୁଇଁ ଆରୁ ଇଗ୍ନୋର କଲା ଏନ୍ତା ଫିର୍ ପଟି କରି ବସିକରି ମୋର୍ ମୋବାଇଲରେ ଲାଗି ପଡ଼ିଥାଏଁ। ବୋଇଲେ ହେତ୍କେ ବାପା, ହେତ୍କେ ଦାଦା ମାନେ ଆସ୍‌ଲେ ଦେଖି, ଆରୁ ବୋଇଲେ ହେତ୍କେ ସବୁ ଦାଦା ବୋଇଲେ ନାଗ୍ ସାପ୍ ବୋଇଲେ ଯେନ୍ତା, ମୁଇଁ ବି ହେତ୍କେ ଗଲି ଦେଖି, ଟିକେ ଦେଖି ପକାଲି। ବୋଇଲେ ଭିଡ଼ିଓ କଲେ ଭିଡ଼ିଓରେ ହେନ୍ତା ଜଣା ନି ପଡ଼େ, ପୁରା ସେ ସନ୍ଧି ଭିତରେ ରହିଯାଇଛେ। ଆର୍ ନାଗ୍ ସାପକେ ଥୋଡ଼ି ନା ପାଖ୍‌କେ ଯାଇକରି ସେ ଭିଡ଼ିଓ କରବାକେ ମନ୍ ଲାଗ୍‌ବା କେଁ? ତ କାଣା କହେମି, ହେଟା ସାପ୍ ହେଟା ଚାଲିଛେ। ଏଛେନ୍ ଆଇସଛନ୍ ସେ ଆମର୍ ଆଜ୍ଞା ମାନେ, ବଢ଼ିଆ ଆଜ୍ଞା ଆଇସଛନ୍। ହେଟା ପୁରା ସେ ସାପ୍ ପୁରା ହଲଚଲ୍ ଲେଖା ନି ହେବାର୍, ଗୁଟେ ଜାଗାରେ ଅଛେ ନ। ତାପରେ ସାପ୍ ଧରବାର୍ ଲାଗି ହେଟା ଅଏଲା ଚୁଆଁରୁ ହେଟା ସେ ଆମର୍ ଆଜ୍ଞା ମାନେ ଆଇସଛନ୍, ଜଣେକେ ଆନିକରି ଆନିଛନ୍ ତାକର୍ ଗାଁରୁ। ଦେଖାମି ଯଦି ବି ସାପ୍ ଧରବେ ବଏଲେ। ବା, ନାଗ୍ ସାପ୍ ବଏଲେ କେନ୍ତା କଥା ବି କହୁନ୍ ତ। ଦେଖ ତ ପୁରା କେନ୍ତା ଲାଗିଯାଏସି ବି। ଆରୁ ମନରେ ଗୁଟେ ଡରୁଆ, ସାପ୍ ମାତ୍ରକେ ଡର୍ ଲାଗ୍‌ସି ଯେ କାଁ କରବ, ନାଗ୍ ସାପ୍ ବଏଲେ ଗୁଟେ ଅଲଗା ଡର୍ ଲାଗ୍‌ସି, ଗୁଟେ ମନ୍ ଭିତରେ ଛନକା ପଶି ଯାଏସି। ଆର୍ ବହୁତ ଲୋକ୍ ହେଟା ଦେଖିକରି ଆଇଲେନ। ମୁଇଁ ମୋର୍ ସେ କାମଟା, ଲୋକସ୍ କାମଟା ଏଛେନ୍ କମ୍ପ୍ଲିଟ୍ କଲି, ଯେନ୍ତା ଭିଡ଼ିଓ କରବାକେ ଇଚ୍ଛା ଲାଗ୍‌ଲା, ନାଇହେଲେ ମୁଇଁ ତ ସେନେ ପୁରା ବିଜି ରହିଯାଇଥିଲି ନା। ଆରୁ ଦାଦା ତ ହେଟା ସାପକେ ଜୁଗି କରି ରହିଯାଇଥିଲେ, କେନ୍ ଆଡ଼େ ନି ଯିବା ବୋଲିକରି। ଜୁଗି କରି ବୋଇଲେ ଦୁରିଆ ନେ କେନ୍ ଆଡ଼େ ଯାଉଛେ, କାଣା କରୁଛେ ବୋଲିକରି ଯେ ସେ ଜାଗାରେ ଏକା ରହିଯାଇଛେ ସେ ସାପଟା। ଇଆଡ଼େ ଟିକେ ରହୁଛେ ନ, ହଲଚଲ୍ ନି ହେବାର୍। ଆମର୍ ପଡ଼ାର ବହୁତ ଲୋକ୍ ଦେଖିକରି ଆସ୍‌ଲେନ ବି ଦେଖି। ଆର୍ ଗଲେନ ବି। ଆର୍ ସେ ମାମୁଟେ ହେବେ, ସେ ସାପ୍ ଯାତ୍ରାରେ ମିଶିଛନ୍। ସେ ତାଙ୍କୁ ଦେଖିଲେ ପରେ ସାପ୍ ପଲେଇ ଯାଏସି କି ପଲେଇ ନି ପାରେ, କାଣା ଗୁଟେ ବୋଲୁଥିଲେ, ଇଆଡ଼େ ସିଆଡ଼େ ନି ବୋଲୁଥିଲେ। ସେ ମାମୁ ବି ଆଇସଛନ୍ ବି, ଆର୍ ସେ ସାପଟା ସେ ଜାଗାରେ ଅଛି ନା। ଆରୁ ଏନ୍ତା ଟାଇମ୍‌ରେ ଯେତେ ଲୋକ୍ ସାପ୍ ଧରସନ୍ କି କାଣା ବୋଲି ଖୁଜବ ବୋଇଲେ ସେମାନେ ନାଇନ। ମୁଇଁ ଜଣେ ଘରେ ଫୋନ୍ କରିଥିଲି, ସେ ବୋଇଲେ ମୁଇଁ ବଲାଙ୍ଗୀର ଆଇଛେ, ନି ହେଲେ ତ ଧରିଥିତି ବୋଇଲେ, କାଣା କରବ। ଆର୍ ହେଟା ଆମର୍ ଅଏଲା ଚୁଆଁରୁ ହେଟା ଆମର୍ ବଢ଼ିଆ ଆଜ୍ଞା ବୋଇଲେ ଆଜ୍ଞାଙ୍କର୍ ସାଙ୍ଗେ ଥିଲେ, ପୁରା ଅତି କ୍ଲୋଜ୍ ନ ସେ। ତାଙ୍କର୍ ଗାଁର ଜଣେ ସାପ୍ ଧରସନ୍ ଯେ ତାହାକୁ ଏଟା ଧରିକରି ଆଇସଛନ୍। ସାପ୍ ଧରବେ, ଦେଖମା, ଚାଲୁନ୍ ଦେଖାମି ଆପଣମାନଙ୍କୁ କେନ୍ତା କରି। ସାମାନ ପତର୍ କାଁକଡ଼ା ମାନେ ଅଛେ, କାଠ ବରଣ୍ଡାରେ ଆର୍ କାଣା ଥିବା, ଯେନ୍ କୁକୁଡ଼ା ରଖିଥିନୁ ବରଣ୍ଡାରେ ମଝି କାଥି, କାଠ ଘରେ ଆର୍ କାଣା ଥିବା? କାଠ ତ ଖାଲି ଅଛେ ପୁରା। କେନ୍ତା କରବି କାଣା ଯେ, କାଠ ମାନେ ସବୁ ଖସରାବାକେ ପଡ଼ବା କାଣା ଯେ। ମୋର୍ କାମଟା ଯେହେତୁ କମ୍ପ୍ଲିଟ୍ ହେଇ ସାରିଲା ଯେନ୍ତା ମତେ ବି ଟିକେ ଭଲ୍ ଲାଗୁଛେ। ନି ହେଲେ କାମ୍ ଛାଡ଼ବ ବୋଇଲେ କାମଟେ କରୁଥିବ, ଦୁଇ ପଇସା ଆଉଥିବ, ଆର୍ କେନ୍ତା ଲାଗ୍‌ସି ନ, ଭଲ୍ ନି ଲାଗେ କିନି। ବାକି ସେଟା ଆମର୍ ଡରେନ୍‌ର ଲାଗି ହଉ କି ଜାଣା ବି ହଉ, ତ କାମ୍ ତମରଟା କମ୍ପ୍ଲିଟ୍ କର ବୋଲି କହୁଥିଲି। ଆର୍ ହେନ୍ତା ବି, ହେନ୍ତା ଟିକେ ଟିକେ ହେଲେ ଯେ ପ୍ରେସର୍ ଟିକେ ଟିକେ ସେ ସାଙ୍ଗେ ସାଙ୍ଗେ ଲାଗି ପାଟି କରି କରି ହେଲା ଭଳିଆ ଲାଗ୍‌ସି ଫ୍ରେଣ୍ଡସ୍। ଆଉ ଯୋଉ ଦେଖମା ସାପ୍ ଧରା କେତେ କାମ୍ କେତେ ଦୂର୍ ଗଲାନ ଯେ। ଇଟା ଫିର୍ ମୁଇଁ ଖାଇଲି ଆର୍ କରିକିନା ପଡ଼ିଛେ ମାଜମା କପଡ଼ା ଲତା, ଫିର୍ ବାବୁରଟା ବୁତରେଇ ଦେଇଛେଁ। ଇଆଡ଼େ ଯେ ଖରା ଖରା, ମେଘ ମେଘ, ବାଦଲ ବାଦଲ ହଉଛି। ସାପ୍ ଟିକେ ଆଗେ ଦେଖୁଁ ଧରି ପାରଲେ କି କାଣା ଯେ। ଆରୁ ପରେ ହେଟା ଦୁଇଲ ଭିତରକେ ସମିଗଲା ରେ ବା। ହେନେ ଦୁଇଲ ଅଛେ ବୋଲଛନ୍, ସେନେ ଭିତରକେ ପଶିଗଲା ବୋଲଛନ୍। ହେଟା କେନ୍ତା କରବେ କାଣା ଯେ କିଏ ଜାନେ। ପଟିଆକେ ଛାଡ଼ବାର୍ ନାଇନ ବୋଲଛନ୍। ହେଟା ସେ ଶାବଲ ମାନେ କାଣା ମାନେ ନଉଛନ୍, କେନ୍ତା କେନ୍ତା କାଣା କାଣା କରବେ ଯେ। ମେଘ ଧରଲାନ, କପଡ଼ା ଲତା ଘିଚି ଦଉଁ, କପଡ଼ା ଲତା କାଚି ଦଉଁ। ସାପ୍ ଭଲିଆ ଜିନିଷ୍ ବାହିରଲେ ମନ୍ ତ ସେନେ ଠୁକ୍ ଠୁକ୍ ଥିବାନ, କେନ୍ତା ହେବା କାଣା ନି, କେନ୍ ଆଡ଼େ ଆଏବା ବୋଲିକରି। ନିଶ୍ଚିନ୍ତରେ ଆର୍ ରହି ନି ପାରନ କେତେବେଲେ ବି। ଆର୍ ଆମର୍ ଇ ରନ୍ଧା ଘରର୍ ସିଆଡ଼େ ସୁତ୍ରେ ସୁତ୍ରେ ନୁ ଝରକା ବାଟେ କରି, ଇଆଡ଼େ ତ ଖୁଲାଖୁଲି ନି କରା ହେ ବୋଲିକେ, ନି ହେଲେ ତ ନି କହନ ଆର୍ କାଣା। ଆର୍ ନି ଧରି ହୁଏନ? କାଁ ବୋଲେ ବାଜି ଆର୍ ଖୁଇ ହଇରାଣଟେ ହଉଥିବ। ହଏ, ହଏ, ଥାଉ, ଥାଉ। ଇ ବୁଆ ହେଟା ପଣା ଟେକୁଛେ ଯେ, ଟିକେ ଟିକେ। ହେନି। ହେ, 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 ହେ। ହାତ ଧୁଇବେ ବେଲେ, ହେଁ? ହଏ, ହଏ। ହଏ। ଆସ ଗୋ ଦେଖି। ଆନ ତମର ପୁଅକେ। ବର୍ଷା ବି ହଉଛେ, ଖାଲ୍ ସେ ବିଲ୍ ଭିତରୁ ହେଟା ହେ ସାପକେ ଧରଲେ। ଠିକ୍ ଟାଇମ୍‌କେ ଠିକ୍ ବର୍ଷା, କାଣା କରବ? ନି ନେବାର୍ ତେଲ୍ ହେଟା ଅଛନ୍ ତେଲ୍, ଆମର୍ ସେ ଆଜ୍ଞା, ବଢ଼ିଆ ଆଜ୍ଞା, ବାପା ହେନ୍ତା କରି ବସିଛନ୍ ସାପ୍ ଧରିକରି। ଭାତ୍ ଦାଏଲ୍, ଭାତ୍ ଇଟା ହେଇଗଲାନ, ଆଉ ଦାଏଲ୍ ବି ହେଇଗଲାନ। ଗୁଟେ ନିନି ହେଟା ରଡୁଛେ, ହାଡ଼େ ଲୁଡୁ ଖେଲୁଛେ ଯେ। ଆର୍ ଇଟା ହେଇଗଲାନ ଦାଏଲ୍। ଏଟା ଜୁଏ ଧରଉଥିନି, ଲାଇନ୍ ଫିର୍ ଆଏଲା। ଏଟା ଖାଏଲା ବେଲେ ରକମ୍ କରସନ୍ ବୋଲିକରି ଆଲୁ ଟିକେ ଭେଜି ଦଉଛେଁ, ଆର୍ ଦହି ବାଇଗନ୍ କରମି। ଆରୁ ଆଜି ହଉଛେ ରଥଯାତ୍ରା। ମୁଇଁ ତ ବହୁତ ଦିନ ବ୍ଲଗ୍ ନି ଦେଇଥି, ଡେଲି ବ୍ଲଗ୍‌ଟା, ମାନେ ପୁରୁଣା ବ୍ଲଗ୍ ମାନେ ରହିଯାଇଥିଲା। ସେଟା ସରିଯାଉ ଆର୍ ବ୍ଲଗ୍ ବନାମି ବୋଲୁଥିନି, ବେଲେ ସେଟା ନି ସରୁଥାଇ, ବେଲେ ନି ବନଉଥାଇ। ଆଜି ଗୁଟେ ଦିନଟେ ଇମ୍ପୋର୍ଟାଣ୍ଟ, ବେଲେ ସେଥିର୍ ଲାଗି ଫିର୍ ଭିଡ଼ିଓ ଟିକେ ଷ୍ଟାର୍ଟ କରସି ବେଲି। ପୁରୁଣା ବ୍ଲଗ୍ ଗୁଟେ ଦୁଇଟା ରହିଯାଇଛେ, ତାହେଲେ ଆଜ୍ କାଲ୍‌କେ ଅପଲୋଡ଼ ହେବା, ଦେଖିବେ ଆପଣମାନେ ଆର୍ ଫୁଲ୍ ଏନ୍ଜୟ କରବେ। ଆଉ ଯେତ୍କି ସାରା ଭଲ୍ ପାଇବାର ସପୋର୍ଟ ଦଉଛନ୍, ଆର୍ ଟିକେ ଆଗ୍‌କେ, ଆର୍ ଟିକେ, ଆର୍ ଟିକେ ବଢ଼େଇତେଲ୍ ଚାଲବେ ବୋଲି ଆର୍ ଆଶା ଅଛେ ଆପଣମାନଙ୍କର ପାଖେ। ଆଲୁ ଭଜା ହେଇଗଲେ ଫିର୍ କର୍ମା ଦହି ବାଇଗନ୍। ଏଟା ଦହି ବାଇଗନ୍ କାଟି କୁଟାକେ ରେଡ଼ି ହେଇଛେ ସବୁ। ଛୁଙ୍କର୍ ଲାଗି ହେଟା ଲେସିଙ୍ଗା ପତର୍ ପୁତରି ଆଣିକରି। ଛୁଆମାନେ ତ ନି କହୁନ ଯେନ୍ ରକମ୍ କରସନ୍ ଖାଏଲା ପିଲା ବେଲେ, ହେଥିର୍ ଲାଗି ଆଗରୁ ଇଟା ଆଲୁ ଭଜା ଟିକେ ତାକର୍ ଲାଗି ହେଇଯାଇଥାଉ ବୋଲଛେ। ଆର୍ ମୁଇଁ ଦହି ବାଇଗନ୍ କେନ୍ତା କରି କରସି ଯେ ଥରେ ବି କରିଥିଲି, ଦେଖେଇଥିଲି ବି, ଟିକେ ନ ସେଟା ଦେଖେଇଥିଲି ଜଷ୍ଟ। ଆଲୁ ଭଜା ବି ହେଇ ଆସ୍ଲାନ ଲାଲ୍ ଲାଲ୍। ଲାଲ୍ ଲାଲ୍ ହେଲେ ବହୁତ ଟେଷ୍ଟ ଲାଗ୍ସି। ଲାଲ୍ ଲାଲ୍ ଲିପଷ୍ଟିକ୍ କିଏ ଘିନି ଦେଲା ରେ। ସର୍ଟ ଭିଡ଼ିଓ ଯେନ୍ତା ଭଲ୍ ଲାଗ୍ସି। ଲାଲ୍ ଲାଲ୍ ଆଲୁ ଭଜା କିଏ ଖାଏବ ଆସରେ, ଲାଲ୍ ଲାଲ୍ ଆଲୁ ଭଜା କିଏ ଖାଏବ ଆସରେ, ଏନ୍ତା କଥା। ବାଇଗନ୍ କେ ଇଟା ମୁଇଁ ଏନ୍ତା କାଟି ଦେଇଛେଁ, ଇଟା ଏତେ ବାଇଗନ୍, ଇଟା କର୍ମା ଦହି ବାଇଗନ୍, ଇଟା ଲେସିଙ୍ଗା ପତର୍ ସବୁ ରେଡ଼ି। ଆର୍ ଇଆଡ଼େ ଚଣ୍ଡୀ ଟୁକେଲ୍ ଖେଲୁଛେ ଲୁଡୁ, ମାର୍ ଲାଗି ଲୁଗା କରି। ସେ କେନ୍ତା କରି ଜିତବା ଯେ ସେଥିର୍ ହିସାବେ ରହେସିନ। ଆର୍ କିଛି ନି, ଖରା ବାଦଲ୍ ନି କହନ ମିଶାମୁଶି। ଟିକେ ଯିମା, ଦେଖାମି ମୁଇଁ କାଣା କାଣା। ଏଟା ସବୁ ସେ କବାଡ଼ି ବାଲା। କେତେ ଦେମା ସବୁ ଜିନିଷ୍। କେତେ ଜିନିଷ୍ ଇଟା ପୁରା ବାହାରୁଛେ, ଏନ୍ତା ଥି ସାଫ୍ ହେଲେ ନି ରହେ। ତମେ ନେଇକରି ନାଇଁ। ଆମର୍ ବାଇଗନ୍ ଛାନବାର୍ ବେଲେ ଭାଜବାର୍ ଟିକେ ଭାଜିଦେଲେ, ଏଇଟା ନୁନ୍, ହଲ୍ଦି, ମସଲା ଗୁଣ୍ଡ ଟିକେ ଦେଇକରି ଏନ୍ତା କରିଦଉଛେଁ ଆଗେ। କମ୍ କମ୍ କରି କରୁଛେଁ ଖାଏବା ବେଲେ। ଏଟା ଫିର୍ ଉପରକେ ପଲେଇ ଯାଇଥିନି, କବାଡ଼ି ବାଲାକେ ସାମାନ ଦିଆହଉଛି। କେତେ ନି କେତେ ବୁଢ଼ା ପଟା ସେ ନୂଆ ଘର୍ ବନାଲା ଦିନୁ ଯେନ୍ ସାମାନ ପତର୍ ଅଣା ହେଲା, ଲାଇନ୍ ସାମାନ, ପଙ୍ଖା ସାମାନ ସବୁ ରହିଯାଇଥିଲା। କୁଲର୍ ଫୁଲର୍ ନୁ ବି ଦେଇଦିଅ ବୋଲୁଛେ ବେକାରେ। କେନେ କିଏ ସାଜୁଛେ କି କିଏ କାଁ କରୁଛେ ଯେ। ଏନ୍ତା କରି ମୁଇଁ ସବୁ ବାଇଗନ୍‌କେ ଭାଜି ନେମି, ଛାନି ନେମି ତାର୍ ମାନେ। ଆରୁ ଦହିଥି ଦେମା, ଆରୁ ଦହି ହେଟା। ବାଇଗନ୍ ଛନା ସରିଗଲା, ଟିକେ ମୁଇଁ ଗରମ କରିଛେଁ ଦହିନେ ଦେବାର୍ ଲାଗି। ଦହିନେ ଦେମା, ନୁନ୍ ଟିକେ ଦେଇଦେନିନ, ଚିନି ବି ଟିକେ ଦେଇଦେନିନ, ମସଲା ଗୁଣ୍ଡ ଟିକେ ଆଉ ମିର୍ଚା ଗୁଣ୍ଡ ଟିକେ ଦେମା। ତାପରେ ପରଝିମା ଗରମ ପାଏନ୍ ଦେଇକରି। ମୋର୍ ଦହି ପରଜିବାର୍ ବି ହେଇଗଲା ରେଡ଼ି। ଏଡ଼୍ କରିଦେମା ଗରମ ପାଏନ୍ ଟିକେ। ତାରପରେ ଦେଇଦେମା ବାଇଗନ୍। ହେଇଗଲା ମୋର୍ ଦହି ବାଇଗନ୍ ରେଡ଼ି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟିଏ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା। ସକାଲୁ ଷ୍ଟାର୍ଟ ହେଇଗଲାନ ରନ୍ଧା ବଢ଼ା କାମ କବାର୍ କେତେ କାଣା। ଆରୁ ଆଜି ହଉଛେ ମହାପ୍ରଭୁ ଜଗନ୍ନାଥଙ୍କର ପବିତ୍ର ରଥଯାତ୍ରା। ଆଉ ରଥଯାତ୍ରା ପର୍ବର ଆମର୍ ସମସ୍ତଙ୍କୁ ବହୁତ ସାରା, ଆମର୍ ୟୁଟ୍ୟୁବ୍ ଫ୍ୟାମିଲିର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ, ଶୁଭେଚ୍ଛା। ଜଗତର ନାଥ ଜଗନ୍ନାଥ ମହାପ୍ରଭୁ ସମସ୍ତଙ୍କୁ ଘଣ୍ଟ ଘୋଡ଼େଇ କରି ଭଲସେ ଆଶୀର୍ବାଦ କରୁନ୍, ରଖିଥଉନ୍ ସବୁବେଲେ ଏନ୍ତା କରି। ଆରୁ ମହାପ୍ରଭୁର ଆଶୀର୍ବାଦ ଥିଲେ କୌଣସି ଜିନିଷ୍ ବି ଇଟା ନି ହୁଏ ବୋଲି ମୋର୍ ବିଶ୍ୱାସଟେ ଅଛେ। ଆଗୋ ପଇସା ଫିର୍ ମିଲିଗଲା ଆଜି, ମିଲିଗଲା ଆଜି ବେଲେ ସେ କବାଡ଼ି ବାଲାନୁ ଇଟା 300 ଟଙ୍କା, ହେତେ ସାମାନ ଦିଆ ହେଲା। ଆରୁ କାଁ କରବ, ପଡ଼ିଥିବା ଯାହା ବେକାରେ ୱେଷ୍ଟ ହେବା, କାଁ ରଥ୍ ଦେଖା ହେଲେ ତ ମିଲଲା 300 ଟଙ୍କା, ହେନ୍ତା କଥା। ଆରୁ ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମାନ। ଷ୍ଟାର୍ଟ ସକାଲୁ ହେଇଗଲାନ ଭିଡ଼ିଓ, ଏଇଟା ଖାଇବାର୍ ପିଇବାର୍ ଟାଇମ୍ ହେଇଗଲାନ, 1:30-2 ବାଜିଗଲାନ। ଆରୁ ମୁଇଁ ହେଲୋ ହାଇ ଟିକେ ନି କରିଥେର୍ ବ୍ଲଗ୍‌ରେ, ଆର୍ ବହୁତ ଦିନ ପରେ ମୁଇଁ ଫିର୍ ବ୍ଲଗ୍ ଭିଡ଼ିଓ ଆଜି ବନଉଛେଁ, ତ ହେଥିର୍ ଲାଗି ଫିର୍ ଭିଡ଼ିଓ ମାନେ ବହୁତଟେ ଷ୍ଟୋରେଜ୍ ହେଇଯାଇଥିଲା ବେଲେ ସେଥିର୍ ଲାଗି ବି ମୁଇଁ ଭିଡ଼ିଓ ନି କରୁଥାଇ କିନି। ଆମେ ଆକ୍ଚୁଆଲି ସେ ସୋମବାର ଆସ୍ଲା ଦିନୁ, ଗାଁରୁ ଆସ୍ଲା ଦିନୁ ଏଖା ମୁଇଁ ଭିଡ଼ିଓ ନି କରୁଥାଇ। ଆଜି ଗୁଟେ ଉପର ବେଲା ଭିଡ଼ିଓ ଦେଲେ ପୁରୁଣା ଭିଡ଼ିଓଟା ସରିଯିବା, ସେଥିର୍ ଲାଗି। ଆର୍ ଆଜିର୍ ଭିଡ଼ିଓ ତ କାଲ୍‌କେ ଏଖା ଅପଲୋଡ଼ ହେବା। ଆରୁ କାଣା କହେମା, ରଥଯାତ୍ରା ଆଜି, ଆରୁ ଏନ୍ତା ଦିନ ମାନକୁ ମା ନାଇନ ଟିକେ ଟିକେ ସୋର୍ ପଡ଼୍ସି ବହୁତ ତାକୁ କଥା। ପର୍ବପର୍ବାଣୀ ଦିନ ମାନେ ହେଲେ କାଣା ହଉଛି କି ପହେଲା ପହେଲା କିନି ଏନ୍ତା ତ ପୁରୁଣା ହେଲେ ତ ଫିର୍ ହେନ୍ତା ପାସରିବାକେ ପଡ଼ବା ନ ଯେ, ଫିର୍ ବି ଏନ୍ତା ପର୍ବପର୍ବାଣୀ ଦିନ ମାନକୁ ମନେ ପଡ଼୍ସି ଆର୍ ପଡ଼ୁଥିବା ବି। ନିନି ଏଛେନ୍ ଯେନ୍ ରକମ୍ କରିଦେଲା ଯେ ମତେ ପଚରେଇ କରି ତୁନ୍ ଶାଗ୍ ରାନ୍ଧବ ବୋଲୁଥିଲା, ମରିଯିବ, କାଣା କହେବ, ମତେ ପଚରଉଛ କାଁ, କାଣା ରାନ୍ଧୁଛ ଯେ ବୋଲୁଥିଲା। ଆକ୍ଚୁଆଲି ଆମର୍ ହେଇଛେ ଆଜି ଦାଏଲ୍, ଦହି ବାଇଗନ୍ ଆର୍ ଆଲୁ ଭଜା। ବେଲେ ତାହାକେ ସେ ତାବାରେ ଆଲୁ ଭାଜି ଦେବାର୍ ଥିଲା, ହେଲେ ସେ ମତେ ନି ପଚରାଲ ବୋଲିକରି ଗୁଟେ ଗୋଲମାଲଟେ କଲା। ତାର୍ ଝିଅ ଫିର୍ ଏଟା ଭାଜି ଦେଲେ ତାବାରେ, ସେ ଖାଏଲା ଫିର୍। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, କାଣା କାଣା କର୍ମା ଯେ ଆଜି, କାଣା କାଣା ବନାମା ବୋଲୁଛୁଁ। ହେନ୍ତା ବନାବାକେ ବି ଇଚ୍ଛା ନି ଲାଗବାର୍। ଆଗେ କାଣା ହଉଥିଲା କି ପର୍ବପର୍ବାଣୀ ଦିନ୍ ଆସ୍ଲେ ଯେ ଲୋକ୍ ବନେଇକରି ଖାଉଥିଲେ। ଏବେ ତ ଯେବେ ମନ୍ କଲେ ତେବେ ବନେଇକରି ଖାଇ ହଉଛେ, ଯାଏଁ ଜିନିଷ୍ ବି ହଉ, ପିଠା ପନା, ପକୁଡ଼ି, ସିଙ୍ଗଡ଼ା, ବରା, ଯାଣା ବି ହେଲା ବେଲେ ହେଥିର୍ ଲାଗି ହେନ୍ତା ବି ତେଲିଆ ଫେଲିଆଟା ପାଗ୍ ଫାଗ୍‌ର ଲାଗି ଆର୍ ଦେହେ ପାଏନ୍ ଏବେ କେନ୍ତା ବିଗଡ଼ୁଛେ ଦେଖୁଛନ୍ କିନି, ହେଥିର୍ ଲାଗି ବି ବନେଇକରି ଖାଇବାକେ ଇଚ୍ଛା ନି ଲାଗବାର୍। ଫିର୍ ବି ନିନି କହୁଛେ, ଫିର୍ ପଚରାମା ତାହାକେ କାଣା ବଲବା ଯେ ଆର୍ ଫିର୍ ବନାମା ଟିକେ। ଏଟା ମୁଇଁ ଭାତ୍ ଭୁତା ଆନ୍‌ଲିନ, ଖାଏମା ଏଛେନ୍ ଆଜ୍ଞା। ଏଟା ଖାଇ ବସ୍‌ଲିନ, ବାବୁ ନିନି ଖାଇଦେଲେନ। ଏଟା ଟାଇମ୍ ତ ବହୁତ୍ ହେଇଗଲାନ, ଲାଇନ୍ ନିନ ପଲେଇଛେ, 1:30 ବାଜିଗଲାନ ପୁରା। ଆରୁ ହେଟା ଉପର୍ ସଫା ଫିର୍ ରହିଯାଇଛେ, ତାହେଲେ କାଲ୍‌କେ ସକାଲୁ ହେଟା ଆଜ୍ଞାକେ କହୁଛେଁ, ସକାଲୁ ଟିକେ ଘାଣ୍ଟି ହେମା, ମଇଲା ମୁଲି ଟିକେ ସବୁ ସଫା କରିଦେମା। ଆରୁ ଯେନ୍ତା ପୁରା ହେଇଥିଲା ଆମର୍ ଷ୍ଟୋର୍ ରୁମ୍ ବଲସିନ ହେଟା, ଇଆଡ଼ର୍ କ୍ୱାର୍ଟର୍ ଯେ ନି କହୁନ, ସାପ୍ ପାଞ୍ଚ ପଟ୍ ଥିଲେ ବି ଜାନି ନି ପାର। ଆର୍ ଆମର୍ ଘରେ ତ ସାପ୍ ଗଦା ଭଲିଆ ନ, ସେଦିନ କେନ୍ତା ନାଗ୍ ସାପ୍ ବାହାରିଲା, ଡବାନେ ଭରି କରି ଧରିଛନ୍। ହେନ୍ତା ଭିଡ଼ିଓ ମାନେ ଦେଲେ ଭେଲ୍ ବୁଝମି ଆର୍ ଦେମି ସେଟା, ଯଦି ବି କେନ୍ତା ହେବା କାଣା ଯେ। ଆରୁ ନି କିଛି ହୁଏ ବୋଲିକରି କହେଲେ ତ ଦେମି ସେଟା। ଡବାରେ ଭରା ହେଇଛେ ନାଗ୍ ସାପ୍ କି ଜଣେ ଆସିଥିଲେ ଅଏଲା କାଁ ଅଏଲା ଛୁଆଁରୁ ଆମର୍ ଆଜ୍ଞା ଜଣେ ହେବେ, ତାକୁ ଆଜ୍ଞା ଜଣେ ଆନିଥିଲେ ଜଣେକୁ। ଆରୁ ନାଗ୍ ସାପ୍ କେ ସବକର୍ ଡର୍ କିନି, ନାଗ୍ ସାପ୍ ବୋଲିକରି ବି ଧରେଇ ଗଲୁ। ହେ ବାମନି କି ହେ ଅଲଗା କେନ୍ ପ୍ରକାରର ସାପ୍ ହେଲେ ଗୁଟେ ଅଲଗା ଲାଗ୍ସି କିନି, ଆର୍ ନାଗ୍ ସାପ୍ କେ ଗୁଟେ ଅଲଗା ଲାଗ୍ସି କିନି। ଠିକ୍ ଅଛେ, ଯୋଉଁ ଖାଏମା ନ, ଅଧିକା କଚର୍ କଚର୍ ବକର୍ ବକର୍ ହେଲେ ବି ନି ହୁଏ। ଆରୁ ଆଜି ତ ରଥ ଦେଖି ଯିବାର୍ ନାଇଁ ନ ବି, କାଲି ଆଡ଼େ ଦେଖମା ହେବା ବଏଲେ। ରଥ ଦେଖିଯିବ, ଖାଲି ଲୋକ୍ ଦେଖବ, ମହାପ୍ରଭୁକେ ଛିଁ ନି ପାରବ କି ରଥ ଘିଚି ନି ପାରବ। ଆରୁ ହେନ୍ତା ଜାଗା ମାନକୁ ଯିବ, କାଣା ହେସି କି, ନିଜର୍ ଦିହି ତ ଯାହା ଅଶୁଦ୍ଧ ଥିବା ଥିବା, ପାଖେ ତାର୍ ଦିହି ତାର୍ ଦିହି ଲେଟ୍ ହେଇକରି ସେ ମହାପ୍ରଭୁ ତକ୍ କି ସମସ୍ତେ ତ ଲମି ଯାଇଥିବେ, ସେଟା ଫିର୍ ଇ ଲୋକର୍ ଉପରକେ ନି ଆସି କେଁ ଦୋଷଟା କହୁନ୍ ତ? ଠିକ୍ ଅଛେ ଫ୍ରେଣ୍ଡସ୍, ଖାନା ପିନା କର୍ମା ନ। ଚ୍ୟାନେଲ୍ରେ ଯିଏ ନୂଆ ଅଛନ୍ ବୋଇଲେ ପ୍ଲିଜ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲା ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଜି ତ ମିଲିଗଲା ରତ୍ ଦେଖା 300 ଟଙ୍କା। କବାଡ଼ି ବାଲା ଦେଲା ରତ୍ ଦେଖା 300 ଟଙ୍କା। ଭାତ ତୁନ ତ ଆଜ୍ଞା ଏଇଟା ଖାଇବୁ, ପୁରା ଷ୍ଟାର୍ଟ ହେଇଗଲା ତାଙ୍କର ଖାଇବା। ତାହାକୁ ନି ଦେଖେ ତମର ଦିହେଁ ସାର୍ଟ ନି ପିନ୍ଧବାର୍ କିନି। କରକେ ଏଇଟା ସୋଲ୍ ଫୁଲ୍ ଜିନିଷ୍ ପତର୍ କେତେ କାଣା, କାଲକେ ସକାଲୁ ଟିକେ ସଫା ସୁତର କର୍ମା। କ୍ୱାର୍ଟର ଭିତର କେନ୍ତା ହେଇଛି କୁ, ଯେତ୍କି ଦେଇକରି ବି ହେତ୍କି ଜିନିଷ୍ ଅଛେ ତେ କେଚ୍ କେଚା। ଏ ଭାଇ, ପ୍ଲାଷ୍ଟିକ୍ ବୋତଲ ମାନେ ନି ନେଇ ନେସନ୍ ଏନ୍ତାରା ମାନେ ବୋ। କେନ୍ତା ନି ନେଲା ଯେ ଗୁଟେ ଲୋକ୍ ନେସି ବୁଆ ଏନ୍ତାରା, ଇ ନି ନେଇ କେନ୍ତା କରିଛି କି ଜାନେ। ହେ ବଡ଼ ବଡ଼ ଜିନିଷ୍ ପାଇଲା ଆର୍ ଛୁଆଟାକେ ନେବା କେଁ? ସବେ ସବୁ ଜିନିଷ୍ ପ୍ଲାଷ୍ଟିକଟା ଗୋଟେ ବୋତଲ ନାଇଁ ନ, ଏନ୍ତା ବଡ଼ କୁଲର, ଫ୍ରିଜ୍, ଏନ୍ତା ଜିନିଷ୍ ମାନେ ଅଛି। ମୋଟର, ଲୁହା, ଇଷ୍ଟିଲ୍, ଏନ୍ତା। ତାକେ ଦେବାର୍ ନି ଥାଇ ହେନ୍ତା ହେଲେ। ତଥାପି ତ କ୍ୱାର୍ଟରର ଅବସ୍ଥା କେନ୍ତା ହେଇଛେ ତେ। କାଲକେ ଟିକେ ଯତ୍ନାମା ସକାଲୁ ନି ଗାଧି ପାଧି କରି। ଇ ନୂଆ ଘରକେ ଆଇଲା ଦିନୁ ଇଟା ଏନ୍ତା ହେଇକରି ସାମାନ ପତର ଫିକା ହେଇକରି ରଖା ହେଇଥିଲା। ଘାଏ ଘାଏ କେନ୍ତା କରି ଦଉଛେ, ମେଘ ବାଦଲ ଢାପି ଦଉଛେ, କପଡ଼ା ଲତା କାଚି ଦଉଁ, ଶୁଖବା ବଏନି, କାଚି ଦେନି ଯେତେ କାମ ଥିଲେ ବି, ଆର୍ କାଁ କରବ। ଥୋ ହେଟା ନି ଆନିଥ ତେଲ୍, କାଁ ହେଲା ଜାନୁଛ ଏତେ ହରବର ହେଇକରି ଯେ। ଏନ୍ତା ଦେଇ ଦଉଛେ, ଆର୍ ଇଟା ଚାଲି ଷ୍ଟାର୍ଟ ହେବା ମୋର୍ ପକଡ଼ି ଛନା। ବାଦଲ ପାଗ କରିଛେ, ବର୍ଷା ହେବା ବଲିଆ ପୁରା ମେଘ ଢାପି ଦେଇଛେ ସବୁଆଡ଼େ। ଇଆଡ଼େ ଭାତ ପାନି ବସା ହେଇଛେ, ଆର୍ ଇଟା ଚୁଲି ପକଡ଼ି ଛାନମା, ଘୁମଘୁମି ଯାଉଛେ, ବାକି କରିଦଉଁ, କାମ ପଟି ଯିବା। ସବୁ ରେଡ଼ି କରିଛେ, ପାଏନ୍ ଗରମ ହେଲା, ପକାମା ଇହାଛିନ୍ ପକଡ଼ି। ବେସନ ପିଠା ହେବା ବେଲେ କାଲକେ କର୍ମା, ଚୁଲ୍ହି ଇଟା କର୍ମା। ଆଜି ପକଡ଼ି, କାଲକେ ପିଠା। ମୋର୍ ପକଡ଼ି ବନା ସରଲା। କେତେ ପକଡ଼ି, କିଏ କିଏ ଖାଇବ ବୋଇଲେ ଆସ। ତେତେଲ୍ ପାଏନ୍, ତେତେଲ୍ ପାଏନ୍। ପୁରା ଇଟା ଆରୁ ରଥ ଦେଖି ଯିମି ବୋଲି ଢେକ୍, ରଥ ଦେଖି ନି ଯାଉନ୍, ତାକର୍ ଦୋସ୍ତି ମାନକୁ ଭେଟ୍ ପଡ଼ିଯିମି। କାହିଁ ରଥ ଦେଖି? ଏତେ ମେଘ ବାଦଲ ଥି, ସାଧା ପାଗ ଥି ଏତେ ମେଘ ଢାପି ଦେଲେ ଭିତରେ ଥିବି। ପବନ ଟିକେ ମାରୁଛେ, ମୁଇଁ ପକଡ଼ି କରି ଆଇନି, ସାରି କରି ଆଇନି, ଏନେ ପଟିକନେ ଟିକେ ବସିଛେଁ, ବହୁତ ଗରମ ଲାଗୁଛେ ତ। ବର୍ଷା ହେଲା କେଁ ଛତ ଉପରେ ଇଟା କେତେ ପାଏନ୍, ଏନେ ତ ହେନ୍ତା ବି ଘିଚି ନି ପାରେ ପାଏନ୍ ଟିକେ। ମିସ୍ତ୍ରୀ ଗୁଟେ ଡାକିକରି ସେଟିଂ କରେଇ ବି ନି ପାରବାର୍ କି କିଛି ନି, କାଣା କରବ? ଆମର୍ ଆଜ୍ଞା ଖାଲି କଥା ଥି ଭର୍ ଭର୍ ନୁ। ଏଟା ସାମାନ ପତର ସବୁ ମେଘ ଢାପି ଦେଇଛେ ସବୁଆଡ଼େ। ଏଛେନ୍ ମହାପ୍ରଭୁ ଚଢ଼ାବେ ବୋଇଲେ ଚଢ଼ାବେ, ଏଛେନ୍ ଆର୍ କିଏ ଦେଖି ଯିବା ତଲେ। ନିନି ଇଟା କାମରେ ଲାଗି ପଡ଼ିଛେ, ପାଏନ୍ ନି ଘାଟି ଅଯଥା ହବ ତ। ଜଲଦି ଶୁଖବ, ସଫା ଦିଶସି। କିଛି ନି, କାଲକେ ତ ଇଟା ସଫା କର୍ମା ଯେ। ଇଟା ମାନେ ଯେନ୍ କାଗଜ ପତର ମାନେ ଇଟା ହେଇକରି ଏନ୍ତା ହେଇଛେ। ଆର୍ ନି ହୁଏନ ଏଛେନ୍ ଛୁନେ ବର୍ଷା ମେଘ ଧରଲେ ବି। ରଥ ଘିଚିଲେ କାଁ ହେଲେ ରଡ଼ଲେ ଯେ ରେ। କେତେ ବର୍ଷା, ଏତେ ବର୍ଷା ଥିଲେ କିଏ ଯିବା ଦେଖି ଯାତ୍ରା। ଏଇଟା ଆମର୍ ହେଇଗଲାନ ଆଜି ଖାନା ପିନା ଷ୍ଟାର୍ଟ। 8:30 କି କେତେ ହେଇଗଲାନ ବା? 8:54, 9 ବାଜଲାନ। ବାପାକେ ସିଆଡ଼େ ଖାଇବାକେ ଦେଇଦେନି, ଆର୍ ଇଆଡ଼େ ଧରି ଆଇଲି ଭାତ ତୁନ, ଆମରଟା ସବୁ ଖାଇ ବସିଛୁଁ ଏଇଟା ଏକା ସାଙ୍ଗେ। ଆଏଜ୍ ତ ହେଇଛେ ଏଇଟା ଦାଏଲ୍, ସକାଲେ ତ ମୁଗ୍ ଦାଏଲ୍, ଏତ୍କି ବେଲେ ଫିର୍ ମୁଗ୍ ଦାଏଲ୍ ଆର୍ ସବୁବେଲେ ଖାଏବ ହେଲେ କେଁ। ଏଇଟା ଫିର୍ ଦାଏଲ୍, ଦାଏଲ୍ ତ ସବୁବେଲେ ନ। ଆଉ ଏଇଟା କରି ପାତଲଘଣ୍ଟା ହୁଏ। ହଁ, ନେବା, ନେବା, ନେବୁ। ଆଜି ଆର୍ ଯାତ୍ରା ଦେଖି କିଏ ନି ଯାଇ, ଆମର୍ ନି ବିଲେ, ବର୍ଷା ତ ହେଲା ଆର୍ କେନେ ଯାଇଛନ୍। ବୁଢ଼ା, ଆରେ ଏ ବାଲ୍ କେତେ ଧରିଛେ ଆମର୍ ବାବୁ ବୁଢ଼ା। ପିଲା ଲୁକର୍ ଏନ୍ତା ଚକଚାକ୍ କେତେବେଲେ ନି ଆମର୍ ପିଲା କେବକେ ହେବା ଯିବା, କିଏ ଜାନେ। ଭାତ ଦୁରା ଖାଇବୁ କାଁ ରୁ? ଏଛେନ୍ ଖାଏମି ବୋଲୁଥିଲୁ, ନି ଖାଏଁ ବୋଲୁଥିଲା ଭାତ, କରି ପାତଲଘଣ୍ଟା ତାର୍ ଟିକେ ଫେଭରାଇଟ୍ କିନି, ସେଥିର୍ ଲାଗି ଫିର୍ ସେ ଇଟା ଉଠିକରି ଆଏଲା ଆର୍ ଖାଇଛେ। ବର୍ଷା ପାଗେ ଏନ୍ତା କଧରା ଲାଗ୍ସି ନ। ନିନି ହେଟା ମୁଇଁ ନି ଖାଏଁ ଭାତ ବୋଲୁଥିଲା, ଆରୁ କେଁ ତୁନ୍ ବେଲା ବେଲା ମୁଇଁ ତ ବର୍ଷା ହେଲା ଇଆଡ଼େ ପକଡ଼ି ବନେଇ କରି ଆଇଲି, ବହୁତ ବର୍ଷା, ଏତେ ସ୍ପିଡ୍ ବର୍ଷା ଯେ ନି କହନ। ଆରୁ ଏଟା ନି ଖାଏ ବୋଲୁଥିଲା। କାମ କବାର୍ ସବୁ ସରଲା, ଏଛେନ୍ ଶୋଇମା। ଟାଇମ୍ ହେଇଗଲାନ 10 ବାଜି କରି କେତେ ମିନିଟ୍ ଗୁଟେ ହେଇଛେ, 10 ବାଜି କରି 11 ନି ବାଜବାର୍, ତାହେଲେ 10:30 ନି ବାଜବାର୍ ଭଳିଆ ଲାଗୁଛେ। ଆର ବୁଢ଼ା ବୋଲଛେ, ତେଲ୍ ଟିକେ ମଖେଇ ଦେ ମୁଡ଼େ ମତେ ବୋଲଛେ, ତାହାକେ ତେଲ୍ ଟିକେ ମଖେଇ ଦଉଁ। ଆର୍ ଶୋଇମା ନ ଫ୍ରେଣ୍ଡସ୍। ଠିକ୍ ଅଛେ, ଆଶା କରୁଛେଁ ଆଜିର ବ୍ଲଗ୍ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆର୍ ଗୁଟେ କଥା ନି କହେସନ୍ କେଁ, ଯେନେ ଜାଣାଟେ ହଉଥିବା, ଧର କେନେ ଗୁଟେ ଯାତ୍ରାଟେ ହଉଥିବା, ଅଲଗା ପଡ଼ା ଗୁଟେରେ ହଉଥିବା ବି ଆର୍ ଅଲଗା ପଡ଼ା ଗୁଟେରେ ମାର୍ ଲାଗଲେ ବି ସେ ଯାତ୍ରା ଠାନେ ମାର୍ ଲାଗଲେ ନି ବୋଲସନ୍ କେଁ, ହେନ୍ତା କଥା ଭଲିଆ। ଆଜି ମହିମୁଣ୍ଡା ରଥଯାତ୍ରାରେ ବି ସେନ୍ତା ହେଇଛେ ଭଲିଆ ଲାଗୁଛେ। ବଏଲେ ମହିମୁଣ୍ଡା ରଥଯାତ୍ରା ପାର୍ଟି ବଏଲେ ହେନ୍ତା କିଛି ନି। ଯେନ୍ ମାଉସୀ ମା ମନ୍ଦିର୍ ଅଛେ ପଡ଼ା, ସେନେ ଗୋଲମାଲ ଲାଗଲେ ଯେ ରଥଯାତ୍ରା ଠାନେ ଗୋଲମାଲ ଲାଗଲେ, ରଥଯାତ୍ରା ଠାନେ ଗୋଲମାଲ ଲାଗଲେ, ଗାଲି ମାର୍ ଲାଗଲେ ବୋଲିକରି କହୁଛନ୍। ଆର୍ ହେନ୍ତା ଡର୍ ଲାଗ୍ସି ବା, ନି ଗଲୁ ଦେଖି ଯେ। ଆମେ ଧର ଦେଖି ଯାଇଥିତୁ ଆର୍ ଗାଲି ଗୋଲମାଲ ଲାଗଲେ ଗୁଟେ ପିଟା ମରା ଜିନିଷଟା ଭଲ୍ ନାଇଁ ସେ କିନି, ଭଲ୍ ନାଇଁ ଲାଗେ, ଡର୍ ଲାଗ୍ସି, ଗୁଟେ ଅଲଗା ନି ଲାଗ୍ସି, ଯାହାକେ ବି ହଉ। ଆର୍ ହେଟା ରଥଯାତ୍ରା ଠାନେ ମାର୍ ଲାଗଲେ ବୋଲୁଛନ୍ ବେଲେ, ହେଲେ ଅଲଗା ଆଡ଼େ ଅଲଗା କଥାର୍ ଲାଗି ଗାଲି ଗୁଲମାଲ ଲାଗଲେ ବି ସେ ମହାପ୍ରଭୁଙ୍କର ଯାତ୍ରା ଯେହେତୁ ହଉଛେ ରଥଯାତ୍ରାଟା, ସାଧା ଦିନ ହେଇଥିଲେ ସେ ଅମକା ପଡ଼ାରେ ଅମକା ଠାନେ ଗାଲି ଲାଗଲେ ବି ହେଲି ବୋଲତି। ରଥଯାତ୍ରା ହଉଛେ ଯେହେତୁ ରଥଯାତ୍ରା ଠାନେ ଗାଲି ଗୁଲମାଲ ଲାଗଲେ ବୋଲୁଛନ୍, ହେନ୍ତା କଥା ଫ୍ରେଣ୍ଡସ୍। ଆଉ ଠିକ୍ ଅଛେ, ବାଏ ବାଏ। ଫିର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ କାଲକେ ଭେଟ୍ ପଡ଼ମା। ଆଜି ତ ହେଟା ହେନ୍ତା ତ ମା ନାଇନ ଯେ କିଛି କରି କରି ଖାଇବାକେ ବି ଇଚ୍ଛା ନି ହେନ୍ତା, ଆରୁ ନି କେଁ କରି କରି ନି ଖାଉଛୁଁ କେଁ ଯେ, ଫିର୍ ବି ତ ଗୁଟେ ଫାଷ୍ଟ ଫାଷ୍ଟ କିନି ଟିକେ ଭଲ୍ ନି ଲାଗ୍ବାର୍ ସବୁବେଲେ। କେନ୍ ଯାତ୍ରା ପରବ୍ରେ ହେଲେ ମନେ ପଡ଼ୁଛନ୍। ହେନ୍ତା ତ ଧୀରେ ଧୀରେ କରି ପାସ୍ରିମୁ ସବୁ ଜିନିଷ୍। ଥିଲେ ଯେ ପୁରା କିଛି ନି ଜାନି ପାରୁଥାଇ, ଅଛନ୍ ନି ଅଛନ୍ କାଣା। ନି ଥିଲେ ଯେନ୍ତା କହେସନ୍, ନି ଥିଲା ଲୋକକେ ନୁରସନ୍, ଯିଏ ଥିସି ପାଖେ ନି ନୁରନ୍, ନି ଥିଲା ଲୋକକେ ନୁରସନ୍ ନି ବୋଲସନ୍ କେଁ, ହେନ୍ତା କଥା ଭଲିଆ ଏଇଟା ହେଇଯାଉଛେ। ଆଜି ଏଟା ପକୁଡ଼ି ଟିକେ କଲୁ, କିଏ କେନ୍ତା ଖାଇଲି, କିଏ କେନ୍ତା ନାଇଁ, ହେନ୍ତା ନ। ଆରୁ କାଣା କରି କରି ହେନ୍ତା ବି ଖାଇବାକେ। ଆର୍ ଏବେ ଯୁଗେ ଦିହି ପାଏନ୍କେ ଫିର୍ ଦେଖବାକେ ପଡୁଛେ, ତେଲିଆ ମେଲିଆ ମିଠା ସିଠା ଏନ୍ତା ଖାଇବାର୍ ଲାଗି। ଆଉ ଦେଖମା ହେବା ବେଲେ କାଲ୍‌କି ଯିମା ଯାତ୍ରା ଆଡ଼େ, ଟିକେ ଭିଡ଼ିଓ ଟିକେ କର୍ମା।